ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ, ଆଉ ଆମେ ବି ସମସ୍ତେ ଭଲସେ ଅଛୁ। ଆଉ ଆଜି ହେଇଗଲାନ ବୁଧବାର, ଆଉ ଆଜି ଭାଗବତ ଜନ୍ମ, ଆଉ କାଲିଠାନୁ ଆମର, ବୋଇଲେ ଆଜଠାନୁ ଲାଗଲାନ ପିତୃପକ୍ଷ, ଆଉ ଦଶହରା ଷ୍ଟାର୍ଟ ହେଇଗଲା। ମଙ୍ଗଳବାର ଦିନେ ପୋ ଜୁତିଆ, ଆଉ ଯେନ୍ଟା କି ମୋର୍ ନାଇଟି କେନ୍ତା ଶୁଖେଇଛେଁ ଦେଖୁନ୍। ଖରା ହେବାର ନାଁ ନେବାର୍ 2-4 ଦିନ ହେଇଗଲାନ, ଭଗବାନ, ପାଗଲ ହେଇଗଲାନ ପୁରାପୁରି। ଏନ୍ତା ପୁରା ଏତେ ମୁଟା ନାଇଟି ଯେ ନିକେ ୱାସିଂ ମେସିନ୍ରେ ବି ନି ଶୁଖଲା। ଲାଷ୍ଟକେ ମେସିନ୍ ଉପରେ ଦେଇକି ନିକେ ରାତିରେ ଶୁଖବା ବୋଲିକିରି ହେଟା ଶୁଖେଇ ଦେଇଥିଲି, ତଥାପି ବି ଓଲ୍ ଅଛେ ତାଲି। ଖରା ଟିକେ ହେଲେ ସୂର୍ଯ୍ୟ ଦେବତା ପ୍ଲିଜ୍ କର ଜଲ୍ଦି ଜଲ୍ଦି। ଆଉ କେତେ ଦିନ ଆଉ ଏନ୍ତା ବର୍ଷା ହଉଥିବା ନ ପୁରା। ବେଲେ ନିକେ ଆଉ ଯେନ୍ଟା କି ଆମେ ଦଶହରା ମାସକେ ପୁରା ଅଟକିଥିସୁଁ ବରସ୍ ଯାକର୍, ସେ ଦିନ ଆସିଗଲାନ। ଆଉ ଏଇଟା ତ 15 ଦିନ ପିତୃପକ୍ଷ, ତାପରେ ଆମର୍ ଦଶହରା ଷ୍ଟାର୍ଟ ହେଇଯିବା, ମା'ଙ୍କର ପୂଜା ଷ୍ଟାର୍ଟ ହେଇଯିବା। ତ ଆଉ ଗୁଟେ ବାର୍ଥଡେ ୱିଶଟେ କର୍ମା। ଆଉ କାଲି ନିକେ ସ୍ୱସ୍ତିକର ବାର୍ଥଡେ ଅଛେ, ତ ହ୍ୟାପି ବାର୍ଥଡେ ସ୍ୱସ୍ତିକ ବେଟା, ତ ଗଡ୍ ବ୍ଲେସ୍ you. ଆଉ ଇହାଦେ ନିକେ 9:30 ବାଜିଛେ, ସବୁ କାମ୍ ଧାମ୍ ତ ହେନ୍ତା ହିଁ ସାରଲିନ। ଆଉ ଯେନ୍ଟା କି ଆପଣମାନଙ୍କର ସାଙ୍ଗେ କଥା ହେସି କାମ୍ ଧାମ୍ ସାରିକରି। ଆଉ ନିକେ କାଲି ମା'ର ଶାଢ଼ୀ ଆସ୍ଲା, କାଲି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରି ନି ପାରଲିନ। ତ ଚାଲୁନ୍ ଇହାଦେ ଯିମା। ରିସା ଶୁଇଛେ ତାଲି, ନାଇଁ ଉଠବାର୍ ତାଲି ସେ। ଆଉ ମହାରାଣୀ ଆମର କେତେଲେ ଉଠବେ ଯେ କେ ଜାନେ। ମଝିରେ ମଝିରେ ଉଠବା ଆଉ ହୁଦୁ କରିଦିଅ, ହୁଦୁ କରିଦିଅ ବୋଲବା। ତାକେ ଫେର୍ କେନ୍ ଏନ୍ତା ଏନ୍ତା କରି ଶୁଆଲି, ଶୁଆଲା ହାତେ ଦେଲେ ନିକେ ଫେର୍ ଶୁଇ ପଡ଼ବା। ତାହାକେ ଉଠାମି ବେଲେ ଭିଡ଼ିଓ ଟିକେ ଆପଣମାନଙ୍କର ସାଙ୍ଗେ ଚାଲୁନ୍ ଶାଢ଼ୀ ସେୟାର କରିଦେମି, ତାପରେ ତାହାକେ ମୁଇଁ ଉଠାମି। ଆଉ ଶାଢ଼ୀ କାଲି ଆସିଛେ ଯେ ମା'କେ ମୁଇଁ ଦେବାର୍ ନି ତାଲି, ମୁଇଁ ଜଷ୍ଟ ଭିଡ଼ିଓ ବନାମି, ତାପରେ ଶାଢ଼ୀ ଦେମି ବୋଲିକିରି ହେଟା ରଖିଥିଲି। ଆଉ ନିକେ ମା ତ ହେନ୍ତା ହିଁ ଶାଢ଼ୀ, ତିନିଟା ଶାଢ଼ୀ ଘିନିକରି ଆନିଥିଲେ ଏବେ ଗଲା ମାସେ। ଆଉ ଥରେକେ ହେନ୍ତା ଶାଢ଼ୀ ମାନେ ତିନି ଚାରିଟା ଘିନି ଆନସନ୍, ଆଉ ସେ ତ ଅଲଗା ଶାଢ଼ୀ ଡେଲି ୟୁଜ୍ କରନ୍ ନି। ବେଲେ କେନ୍କେ ଗଲା ଆଏଲା ବେଲେ ନିକେ ଦୁଇ ଚାରି ଥର ପିନ୍ଧିଦେଲେ ସେ ଶାଢ଼ୀକେ ଫେର୍କେ ଡେଲି ୟୁଜ୍ କରିଦେସନ୍। ଆର୍ ଫେର୍କେ ନୂଆ ଶାଢ଼ୀକେ ଫେର୍ ଦୁଇ ଚାରି ଥର ଲାଗି ରଖିଦେସନ୍, ହେନ୍ତା କରସନ୍। ବେଲେ ଚାଲୁନ୍ ଦେଖାମି କେନ୍ତା ଶାଢ଼ୀ ଆସିଛେ। ସମାନ ରେଟ୍, କଲର୍ ବି ସମାନ ଏ, ଆଉ ଏକା ଶାଢ଼ୀ ବି ଅଧା ଲୋକ୍ ଭାବବେ। ଆଉ ଇନଷ୍ଟାରେ ବି ମୁଇଁ ଭିଡ଼ିଓଟେ ଯାଏସି ବନାମି, ତାପରେ ଯାଇକରି, ଚାଲୁନ୍ ଫିର୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଦେଖୁନ୍, ଇଟା ଗୁଟେ ଆଜି ନିକେ ପାର୍ସଲଟେ ଇଟା ଆସିଛେ, ଆଉ ଇଟା ମା'ର ଶାଢ଼ୀ ଆସିଗଲା, ଯେନ୍ତା କି ମୁଇଁ ଆପଣମାନଙ୍କୁ କହିଥିଲି। ଆଉ ଗୋଟେ ସମ୍ବଲପୁରୀ ଶାଢ଼ୀଟେ ଇଟା ଆଇବା ଥିଲା ବୋଲୁଥିଲି। ଖୁଲିଦେଲ ଯେ ହେଟା। ହେରେ। ଆଉ ଇଟା ହଉଛେ ସେ ଶାଢ଼ୀ, ଇଟା ରାନୀ କଲର୍ ଶାଢ଼ୀ, ଆଉ ମତେ ରାନୀ କଲର୍ ଶାଢ଼ୀ ମନେ ନାଇଁନ, ଆଉ ରାନୀ କଲର୍ ଶାଢ଼ୀ ମଗେଇଦେବୁ ବୋଲୁଥିଲେ, ଆଉ ଏଟା ମୁଇଁ ଫଟୋ ଦେଖେଇଥିଲି। ଆଉ ଇଟା ବ୍ଲୁ ଆଉ ରାନୀ କଲର୍ ଅଛେ, ମୋର୍ ଯେନ୍ତା ଅଛେ ସେମ୍ ଟୁ ସେମ୍, ଖାଲି ବାକି ନିକେ ମୋର୍ ଥିରେ ଯେନ୍ ଡବଲ୍ ଧଡ଼ି ଭିତରେ ହେଟା ହାତୀ ଅଛେ, ଆଉ ଇଟା ନିକେ ହରିଣ ମାନେ ଅଛନ୍, ଆଉ ମଝିରେ ଟିକେ ଅଲଗା ଡିଜାଇନ୍ ଅଛେ। ତ ଏଇଟା ସେ ଫୁଲ୍ ଭଳିଆ ଡିଜାଇନ୍ ଅଛେ, ଆଉ ମୋରଟା ନିକେ ଅଲଗା ଫୁଲ୍ ଡିଜାଇନ୍ ଥିଲା। ଆଉ ନାଇଁ ହେଲେ ମୋରଟା ଟିକେ ଲାଇଟ୍ ଅଛେ, ଟିକେ ଡିପ୍ ଅଛେ, ଆଉ ଏଇଟା ଆଉ ଟିକେ ବେଶୀ ଭଲ୍ ଦିଶୁଛେ। ଆଉ ଏଇଟା ତାର ବ୍ଲାଉଜ୍ ପିସ୍ ଦେଖୁନ୍, ଏଇଟା ବ୍ଲାଉଜ୍ ପିସ୍, ଆଉ ଏଇଟା ତାର ଆଞ୍ଚଲଟା ଏଇଟା। ଏଇଟା ଆଞ୍ଚଲ, ଏଇଟା କୋଣାର୍କ ଚକ୍ର ମାନେ ବି ଅଛେ, ବହୁତ ବଢ଼ିଆ ଲାଗୁଛେ ପୁରା ଶାଢ଼ୀ। ମତେ ତ ବହୁତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ଆଉ ନିକେ ଅନଲାଇନ୍ ମିଲଲେ ନିକେ ଭଲ୍ ଲାଗ୍ସି, ଦୁକାନ ମାନକୁ ଟିକେ ରେଟ୍, ଆଉ ଅନଲାଇନ୍ରେ ମାନେ 400-500 ଟଙ୍କା କମ୍ ଥିସି ଦୁକାନର ଅପେକ୍ଷା। ଏହା ଦୁକାନକେ ଯିବେ ବେଲେ ନିକେ 6500, 7000, 7000 ତାର୍ ତଲକେ ଆର୍ ଶାଢ଼ୀ ନି ମିଲେନ। ବେଲେ ଇନେ ନିକେ 6000, 6500ରେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲି ଯାଉଛେ। ଆଉ ଟିକେ ବେଶୀ ଭଲ୍ଟା ମାନେ ବି ଅଛେ, 8000, 9000, 10,000 ବି ଶାଢ଼ୀ ମାନେ ଅଛେ। ଏନ୍ତା କାମ୍ ଜାନିକରି ସବୁ ଶାଢ଼ୀ ମାନେ ରେଟ୍ ଥିସି। ଆଉ ଏଇଟା ତ ଡବଲ୍ ଧଡ଼ି ବାଲା ଶାଢ଼ୀ ମାନେ ଟିକେ ଟିକେ ଇହାଦେ ଇଟା ହେଲାନ, ବେଲେ ବହୁତ ଚଲଲାନ, ଟିକେ କମ୍ ହେଲାନ, ଶସ୍ତା ହେଲାନ। ଆଉ ଇଟା ନିକେ ରିଶାର ଗୁଟେ ଫେର୍ ପାର୍ସଲ୍ ଆସିଛେ। ବେଲେ ସେଦିନେ ଯେନ୍ ଚପଲ୍ ମଗେଇଥିଲି, ତାର୍ ଜୁତା, ସେଟା ବହୁତ ବଡ଼୍ ସାଇଜ୍ ହେଇଥିଲା, ଆପଣମାନଙ୍କୁ ମୁଇଁ ଦେଖେଇଥିଲି, ସେଟା ନିକେ ଏକ୍ସଚେଞ୍ଜ କରିଦେଇଥିଲି ସାନ୍ ସାଇଜ୍ରେ। ତ ଏଇଟା ସାନ୍ ସାଇଜ୍ ଆସିଯାଇଛେ। ଆଉ ବାକି କାଁ କରବେ, ଯେନ୍ ସେ ଆଘର୍ ଟା ମାନେ ଅଛେ ନିକେ ଚପଲ୍ ମାନେ ସବୁ ପିଙ୍କ ପିଙ୍କ, ସବୁ ପିଙ୍କ କଲର୍। ଆଉ ଏଇଟା ନିକେ ଫ୍ୟାନ୍ ଅଛେ, ଦେଖୁନ୍, ଫ୍ୟାନ୍ ପୁରାପୁରି ଏନ୍ତା କରି କିଞ୍ଜରୁଛେ ଏଇଟା। ଆଉ ଏଇଟା ନିକେ ଦିନେ କି ଦୁଇ ଦିନ ନ ହେଟା ସିଓର ଘିଚିକି ଫିକି ଦେବା ଏ ଫ୍ୟାନ୍ ଉପରଟା। ମୁଇଁ ଜାନିଛେଁ ତାର୍ ପ୍ରକୃତି, ଆଉ ସେ ପୁରା ଏତେ ବଦମାସ୍ ହଉଛେ ଯେ ନି କହୁନ ପୁରାପୁରି। ଆଉ ବାକି ଚପଲ୍ ବଢ଼ିଆ ଲାଗୁଥିଲା ପୁରା। ଆଉ ଏଇଟା ନିକେ 580 ଟଙ୍କା ତାର୍ ରେଟ୍ ଥିଲା। ଆଉ ଫାର୍ଷ୍ଟ କ୍ରାଏର ସବୁ ଜିନିଷ୍ ନିକେ ଟିକେ କଷ୍ଟଲି ଥିସି, ବାକି ବହୁତ ବଢ଼ିଆ କ୍ୱାଲିଟି ଥିସି। ଆଉ ଛୁଆମାନଙ୍କର୍ ଲାଗି ତ ବେଷ୍ଟ ଏ, ଆଉ କପଡ଼ା ଲତା ବି ନିକେ ବହୁତ ଭଲ୍ ଏକା ଥିସି। ଆଉ ଇଟା ରନ୍ଧା ବଢ଼ା ଦେଖୁନ୍, ଆଜି ନିକେ ବହୁତ୍ ଟେ କାମ୍ ଅଛେ। ଆଉ ଏଇଟା ଦେଖୁନ୍, ଭଜା ଭାଜୁଛୁଁ, ଏଇଟା ଆଲୁ ଆଉ ପୁଟଲ ଭଜା, ଆଉ ଇଟା ନିକେ ଯେନ୍ ମାଖନ୍ ଶାଗ୍, ଆଜି ଫେର୍ ମାଖନ୍ ଶାଗ୍ ରନ୍ଧା ହେବା। ତ ଶାଗ୍‌ର ସେ ଯେନ୍ ତାର୍ ଢେଁଟି ମାନେ ଆଉ ମାଖନ୍ ବାଇଗନ୍ କଟା ହେଇଛେ ବେସାର୍ ଲାଗି। ଇଟା କାନ୍ଦୁଲ ଦାଏଲ୍ ଆଉ ଭଜା। ଆଉ ଗୁଟେ ଜିନିଷ୍ ଚାଲୁନ୍ ଦେଖାମି, ଆମର୍ ସମସ୍ତଙ୍କର୍ ଫେଭରାଇଟ୍ ମାଖନ୍ ଶାଗ୍। ତ ମାଖନ୍ ଶାଗ୍ ଆଜି ଘିନିଛୁଁ, ବେଲେ ଆଜି ନିକେ ମୁଇଁ, ବେଲେ କାଲ୍‌କି ଆମର୍ ପିତୃପକ୍ଷ ଅଛେ, ବେଲେ ନିକେ ମାଖନ୍ ଶାଗ୍ ନିକେ ଗୁଟେ ଜାଗାକେ ମୁଇଁ ନେଇଯିମି, ବେଲେ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଉ ଇଟା ଘିନଲା ଶାଗ୍ ଦେଖୁନ୍, ଘିନଲା ଶାଗ୍ ନିକେ ଟିକେ ବି ଭଲ୍ ନି ଲାଗେ, ପୁରା ଯେନ୍ତା ଗୋଟେ ଲାଗ୍‌ସି କେଜାନି, ଯେତେ ପନିପରିବା ଦେଲେ ବି ନିକେ ହେନ୍ତା ଏତେ ଟେଷ୍ଟ ନି ଲାଗେ। ବାକି ନିଜର୍ ବାରିର୍ ଶାଗ୍ ତୁଲିକରି ଯଦି ଖାଇବେ ବେଲେ ବହୁତ୍ ବଢ଼ିଆ ଲାଗ୍‌ସି। ଆଉ ଏଇଟା ଶାଗ୍ ବି ହେଇଗଲାନ, ଆଜି ଗୁରସ୍ ନି ଥାଇ ତ ଅମୁଲ 2-3 ଚାମଚ ଦେଇ ଦେଇଛେଁ ଏଥି। ଆଉ ଇଆଡ଼େ ଏଇଟା ଭଜା ହେଇଗଲା, ଆମେ ଇହାଦେ ଯିମୁ ମାର୍କେଟ, ଆୟୁଷ, ମୁଇଁ, ନାନୀ ଆଉ ରିସା କରି। ଆଉ ମୋର୍ ଘରର୍ ଅବସ୍ଥା ଟିକେ ଦେଖୁନ୍ ଖାଲି, ମୁଇଁ ପାଗଲ୍ ହେଇଗଲିନ ଦେଖିକରି। ମୁଇଁ ଯେତେବେଲେ ଉପରକେ ଆସ୍‌ଲି, ଇଟା କାଣା ହେଲା ବୋଲିକି ନିକେ ପୁରା ଆଉ ନି କାମ୍ ଦେଲାନ ମୁଡ୍। ବେଲେ ଇଟା ଯେନ୍ ସବୁ ଟାଇଲ୍ କରା ହଉଛେ, ଯାହା ବି ଆମର୍ ପୁଟି ମରା ହେଇଥିଲା, ସେଟାକେ ସବୁ ଛଡ଼ା ହେଇକରି ଟାଇଲ୍ କରାହେଲା। ବେଲେ ସବୁ ଗୁଣ ଦେଖୁନ୍, ସବୁ ଧଲା ହେଇଯାଇଛେ, ଖୁରିଗିନା ବି ମୁଇଁ ତଲକେ ନେବାଟା ପାସରି ଯାଇଛେଁ। ଆର୍ କେନ୍ ଜିନିଷ୍ ବି ଆରୁ ଅଲଗା ଭଲ୍ ହେଇକରି ନାଇନ, ସବୁ ପୁରାପୁରି ଧଲା ଧଲା ହେଇଯାଇଛେ ସବୁଆଡ଼େ। ଆଉ ମୁଇଁ କେନୁ ଇଟା ଆରମ୍ଭ କରମି ଆଉ କେନୁ ପୁରା ଧୁଇମି ଘର୍ ଦୁଆର୍ ଫେର୍ ଘେ ଆଉ ଥରେ ନୂଆଖାଇର କାମ୍ ଭଲିଆ ଲାଗିବା। ନୂଆଖାଇର ତ ଏତ୍‌କି ମଇଲା ବି ନି ହେଇଥାଇ, ଯେତ୍‌କି ମଇଲା ଇହାଦେ ହେଇଛେ ଯେ ପୁରା ଦେଖୁନ୍, ଡେକ୍ଚି, ପିତଲ୍, ଖୁରି, ଗିନା, ସେ କପଡ଼ା, ମୋର୍ କଲା ଶାଢ଼ୀ ଗୁଟେ ଏଟା ଥିଲା ଯେ ନିକେ ପୁରାପୁରି ଏଟା ଚଉକିରେ ଯେ ଧଲା ହେଇଯାଇଛେ ପୁରାପୁରି ହେଟା। ତାପରେ ଇଟା ନିକେ ପଲେଇ ଆସ୍‌ଲୁ ଡେଲି ମାର୍କେଟ। ଆଉ ଆୟୁଷ ଆଉ ରିସା କରି ଅଛନ୍ ଗାଡ଼ି ଥି। ଗଲା ଥର ନିକେ ଯେନ୍ ନୂଆଖାଇ ବେଲେ ଯେନ୍ ତୁନସା ଘିନି ଆନିଥିଲି, ବେଲେ ପୁରାପୁରି ଯେନ୍ତା ନାଟ୍ କଲା ଯେ ନିକେ ସେ ଯେନ୍ ଗାଏ ମାନେ ଥିସନ୍ ଡେଲି ମାର୍କେଟ ଥି ନିକେ ଷଣ୍ଢ ବାବା ମାନେ, ସେମାନଙ୍କୁ ଦେଖିକରି ପୁରା ଡରିକରି ଅଥା। ବେଲେ ନାନୀ ମୁଇଁ ଇଟା ଇଆଡ଼େ ଆସିଛୁଁ, ଇଟା ବ୍ୟାକ୍ ସାଇଡ୍ ଇଟା ଡେଲି ମାର୍କେଟର, ଇ ଜାଗା ମାନେ ଆପଣମାନେ ଦେଖି ବି ନି ଥିବେ। ତ ଇଟା ଇଆଡ଼େ ଇଟା ଗାଡ଼ି ଲଗା ହେଇଛେ, ଆଉ ଏମାନେ ଗାଡ଼ିରେ ବସିଛନ୍ ଦୁଇ ଭାଇ ବୁହେନ୍। ଆଉ ଇଟା ଆମେ ନାନୀ ଆଉ ମୁଇଁ କରି ଇଟା ଯାଉଛୁଁ ମାର୍କେଟ, ଆଉ ଘିନା ବିକା କରିକିରି ଯିମୁ। ଇହାଦେ ପୁରାପୁରି 12:30, ଜଲ୍ଦି ରନ୍ଧା ବଢ଼ା ସାରଲୁ, ଆଉ ଇଟା ଫେର୍ ଆସ୍‌ଲୁ। ହେଟା ତ ଗ୍ରୀନଟା। ହଁ। ଝୁନଗା କେତେ? 35, 35। ଅଧା କେଜି ନେବେ? ଅଧା କେଜି। କାକେର୍। କାକେର୍ କେଜି କେତେ? ଆଉ ଇଟା ନିକେ ସବୁ ତୁନ୍ ଶାଗ୍ ସବୁ ଘିନି ବିକି ସାଇଲୁଁ। ଆଉ ଇଟା ନିକେ ଦେଖୁନ୍, ଡେଲି ମାର୍କେଟ ପଛଆଡ଼େ ଗୁଟେ ମନ୍ଦିର୍ ବି ଅଛେ। ବେଲେ ସେ ମନ୍ଦିର୍ ଠାନେ ଠିଆ ଉଠିଥିଲୁଁ, ଗାଡ଼ି ଇନକେ ଆନ, ଆମେ ବୋହି ନି ପାରୁଁ ବୋଲିକିରି। ଆଉ ଇଟା ଆଜି ଟିକେ ଖାଲି ଅଛନ୍, କାଏଁଥିର୍ ଲାଗି କିଆନେ ବେଶୀ, ବାପରେ, ଯେନ୍ ଦିନେ ସେ ନୂଆଖାଇ ଦିନେ, ଆଘର୍ ଦିନେ ଯେନ୍ ଯାଇଥିଲେ ନି କହନା ଯେନ୍ ଭିଡ଼ ଯେ ଭଗବାନ। ଆଉ ଆଜି ପୁରା ଖାଲି ଅଛନ୍। ଆଉ ଇଟା ଦେଖୁନ୍, ଘରକେ ଇଟା ପଲେଇ ଆସ୍ଲୁନ। ତାପରେ ହେଟା ମଝିରେ ହେଟା ଗଲୁ, ସେ ଗୁଟେ ପିତଲ୍ ଦୁକାନ ଗଲୁ ବି, ସେଟା ଆଉ ଭିଡିଓ ନି ବନାଲିନ। ତ ସେ ପିତଲ୍ ଦୁକାନ ଦୀପ ଦୁପା ନାନୀ ଘିନଲେ। ଆଉ ନିକେ ମୁଇଁ ହେଟା ସେ ତମ୍ବାର ଗଡୁ ଗୁଟେ, ଗଡୁ ବୋଇଲେ ଗଡୁ ଟାଇପର ଗୁଟେ ଘିନଲି ହେଟା। ଆଉ ଏଟା ଫେର୍ ହେଟା ପଲେଇ ଆସ୍ଲୁନ। ଇହାଦେ ଯେହେତୁ ଖାଇବାର୍ ଟାଇମ୍ ହେଇଗଲାନ, ତାପରେ ଖାଇ ପିଇ କରି ମୁଇଁ ଆଉ ଗୁଟେ ଜାଗାକେ ଯିମି, ମାଖନ୍ ଶାଗ୍ ତୁଲି ଯିମି। କେତେ ମାଖନ୍ ଶାଗ୍ ହେଇଛେ ନିକେ, ଆପଣ ଦେଖିକରି କାବା ହେଇଯିବେ ପୁରା। ତ ସେନ୍କେ ଯିମା। ଆଉ ଇଟା ନିକେ ବେଲେ ଭାଗବତ ଜନ୍ମର ଭିଡିଓ ଅଧା ଥିଲା, ଆଉ ଅଧା ନିକେ ଆର ଦିନର ଭିଡିଓ। ବେଲେ ଏଇଟା ଦେଖୁନ୍ ଖାନା ପିନା, ଆଉ ଆମର୍ ଘର୍ ଉପର୍ ତ ଯେନ୍ ଅବସ୍ଥା ହେଇଛେ ନିକେ, ଉପରେ ଠିଆ ଉଠବାର୍ ଲାଗି ବି ଜାଗା ନିନ, ତ ତଲେ ହେଟା ତାଙ୍କର୍ ଲାଗି ରୁଟି ବନେଇଦେଲି, ରୁଟି ସେ ଖାଉଛନ୍ ହେଟା। ଆଉ ମୁଇଁ ନିକେ ମାଖନ୍ ଶାଗ୍ ଆଉ ବେସାର୍ ଖାଉଛେଁ। ଆଜି ଭାତ୍ ନି ଖାଇନ ମୁଇଁ। ବେଲେ ମାଖନ୍ ଶାଗ୍ ଅଧା କଂସା ଥିଲା, ବେଲେ ମାଖନ୍ ଶାଗ୍ ଅଧା କଂସା ଖାଇଦେଲି, ଆଉ ବେସାର୍ ଗିନେ ଖାଇଦେଲି। ବେସ୍, ସରିଲା ମୋର୍ ଖାନା ଆଜି। ତ ଇଟା ଫେର୍ ଇଶାର୍ ଲାଗି ଇଟା ଭାତ୍, ଦାଏଲ୍ ଆର୍ ଆଲୁ ଭଜା ନଉଛେଁ। ଆଉ ସେ ବନେଇ ବୁନା କେ ତାର୍ଟା କାଣା କାଣା ହେଲେ ଖାଇଥିତା, ବାକି ଗ୍ୟାସ୍ ଫ୍ୟାସ୍ ସବୁ ତ ଯାହା ଅବସ୍ଥା ହେଇଛେ ନିକେ, ହେତେ 2-3 ଦିନ୍ ନିକେ କିଛି ବି କରିନି ହୁଏନ। ତ ଇଟା ଦେଖୁନ୍, ଇଟା ଖାଇସାଇଲି ଆଉ ଇଟା ଚାଲି ଚାଲି ଆସୁଛେଁ। ଇଟା ଇନ୍ଦିରାନଗର, ଆମର ଇନୁ 1-1.5 କିଲୋମିଟର ହେଇଯିବା ଘରୁ। ବେଲେ ସ୍କୁଟିରେ ଇଶା ଯାଉଛେ ଟିଉସନ୍ 4 ବଜେ, ସେଥିର୍ ଲାଗି ନିକେ ସେ ଟିଉସନ୍ ଯିବା ବୋଲିକିରି। ମାମୁନ୍ ଶୁଇଛେ, ତାର୍ ବାପା ଅଛନ୍। ଆଉ ଇଟା ଗୁଟେ ନାନୀ ଘରକେ ଯାଉଛେଁ, ଚାଲୁନ୍ କେନ୍ଥିର୍ ଲାଗି ଯାଉଛେଁ ଯେ ଦେଖାମି। ଆଉ ଇଟା କେନ୍ତା ମାଖନ୍ ଶାଗ୍ ହେଇଛେ ଦେଖୁନ୍, ଆଉ ମାଖନ୍ ଶାଗ୍ ବେଗ୍ ବୁଗା ଧରିକିରି ମୁଇଁ ଇଟା ମାଖନ୍ ଶାଗ୍ ତୁଲି ଆସିଛେଁ। ମସ୍ତ ହେଇଛେ ମାଖନ୍ ଶାଗ୍, ଦେଖଲେ ସହି ନି ହୁଏ ପୁରା। ଆଜି ଘିନିଥିଲେ ନାନୀ, ଟିକେ ଭଲ୍ ନି ଲାଗେ ବାହାରର୍ଟା। ସକାଲୁ ନି ଆଇଲି ପରେ ରେ ବା। ତୁଲମା। ସାଁପ ସୁମ୍ପି ତ ଭିତରେ ନି ଥାଏ? କିଛି ନି, ସମାନ। ହେ ବାବୁ, ଇଟା ତୁଲା ନି। ତୁଲମି ଯେ। ମାଖନ୍ ଶାଗ୍, କେତେ ମାଖନ୍ ଶାଗ୍ ହେଇଛେ। ଦେଖ ନାନୀ, ସାଁପ ସୁପି ଥିବା ଫେର୍। ଆଉ ଇ ସିଜନରେ ଦେଖୁନ୍, ଗୁଟେ ବଢ଼ିଆ ଜିନିଷଟେ ଆପଣମାନଙ୍କୁ ଦେଖଉଛେ। ଆଉ ଏଟା ଫଲିଛେ ଆମ୍, ଗୁଟେ ବୋଲି ଆମ୍ ଫଲିଛେ। ଏଟା ବାରମାସି କଦଲୀ। ହଁ, କଦଲୀ ଆମର୍ ଘରେ ବି ନା। କଦଲୀ ନେବ କେଁ? ଅଛି। କଦଲୀ ଖାଣା, ହଁ, ନି ତୁଲବାର୍ ତାଲି। ତୁଲଲେ ପଠାବ। ଯେ ନା ତୁଲମୁ, ପଠେଇଦେମି। କେତେ ଜିନିଷ୍ ଜଗା ହେଇଛେ ଦେଖୁନ୍ ସବୁଆଡ଼େ। ପିଙ୍କ କଲର୍ ମନ୍ଦାର ଗଛଟେ, କାଁ କରବ, କେଁ ଜଗାବ କେନେ ପୁଆ? ଏ ଡାହି ଡୁହା ମୁଇଁ ଜଗେଇ ଜାନେନି। ଏଇଟା ଗୋଟେ ମନ୍ଦାର ଗଛ ଜଗା ହେଇଛେ ଦେଖ। ଆଉ ଇଟା ନିକେ ହେନୁ ପଲେଇ ଆସ୍ଲା ପରେ ରାତିର ଭିଡ଼ିଓ ଇଟା। ଆଉ ଇଟା ଦେଖୁନ୍, କଙ୍କଡ଼ୋ ଭଜା ଆଜି ହେଇଛେ। ଆଉ ନିକେ ଆୟୁଷ ହେଟା ବାହାରେ ଖାଇମି ବୋଇଲେ, ବାହାରେ ତାକର୍ ସାଙ୍ଗମାନଙ୍କର ସାଙ୍ଗେ ଯାଇଛନ୍ ଗୁଟେ ଜାଗାକେ। ତାପରେ ଇମାନଙ୍କର ବି ନି ଖାଏ ବୋଇଲେ, ବାହାରେ ଖାଇବେ, ତାକର୍ ବି ଆଜି ଭୁଜି ଅଛେ। ବେଲେ ଇଟା ନିକେ ଆଜି ସବୁ ଆଡ଼ଜଷ୍ଟ କରାହଉଛେ। କାଲି ନିକେ ଆମର୍ ବାଭନ୍ ଖୁଆ ଅଛେ, ହେଥିର୍ ଲାଗି ମୁଇଁ ମାଖନ୍ ଶାଗ୍ ହେଟା ତୁଲି ଯାଇଥିଲି। ଆଉ ଗୁଟେ ବେଗ୍ ମାଖନ୍ ଶାଗ୍ ତୁଲିକରି ଆନଛେଁ ଏଟା। ଆଉ ଏଟା କଙ୍କଡ଼ୋ ଭଜା, ଆଉ ଇଆଡ଼େ ସକାଲର୍ ଭାତ୍ ଦାଏଲ୍ ଅଛେ, ସେଟା ଗରମ୍ କରାହଉଛେ, ଆଉ ରିସା ଭାତ୍ ଖାଏସି। ଆଉ ଏଟା କଙ୍କଡ଼ୋ ଭଜା, ଆଉ ମିଠା, ଆଉ ପରଟା ଆଜି। ଆଉ ନିକେ ଦାଏଲ୍ ଅଛେ, ହେଟା ଦାଏଲ୍ ଗରମ୍ କରାହେଇଛେ ହେଟା। ଦାଏଲ୍ ଭାତ୍ ଖାଏବେ, ଯେନ୍ ମାନେ ଖାଏବେ ଖାଏବେ, ଆଉ ରିସା ତ ଖାଏବା। ଆଉ ଇହାଦେ ଇଟା ଦେଖୁନ୍, ଇଟା ଆଉ ଗୁଟେ ଗଣେଶ ମହାପୁରୁ ଇଟା ଓହ୍ଲଉଛନ୍। ତ ଇଟା ଆମେ ଇନେ ଉପରେ ଠିଆ ଉଠିକି ଦେଖୁଥିଲୁ। ଆଉ ଇଟା ତ ଫେର୍ ଗଣେଶ ପୂଜା ସରଲା, ବର୍ଷେ ଫେର୍ ଘାଏ, ତାପରେ ଦଶହରା ମାସ୍ ଇଟା ଷ୍ଟାର୍ଟ ହେଇଗଲାନ। ଆଉ ନିକେ ପୁରା ଦେଖୁନ୍, ଦେଖୁନ୍ କେତେ ଜଲ୍ଦି ସବୁ ଟାଇମ୍ ଦେଖୁନ୍ ପଲେଇ ଆସୁଛେ ପୁରା। ସାଙ୍ଗେ ସାଙ୍ଗେ ନୂଆଖାଇ, ନୂଆଖାଇ ବୋଲୁଥିଲୁ, ନୂଆଖାଇ ସରିଗଲାନ, ଦଶହରା ବି ପଲେଇ ଆସ୍ଲାନ। ଇଟା ଦେଖୁନ୍, 2 ଦିନ୍ ଗଲେ ପୋଷ୍ ଜୁନ୍ତିଆ ଅଛେ, ପୋଷ୍ ଜୁନ୍ତିଆ ପରେ ଫେର୍ ଭାଇ ଜୁନ୍ତିଆ ଆସ୍ବା। ଆଉ ହେନ୍ତେ ହିଁ ବି ଇ ବରଷଟା ଆଉ 2 ମାସ୍ ଗଲେ ଖତମ୍। ବେଲେ ବଞ୍ଚିଥିଲା ଲୋକକେ ନିକେ ପୁରା ବହୁତ ଜଲ୍ଦି ଦେଖୁନ୍ ଦେଖୁନ୍ ଟାଇମ୍ ପଲାସି। ତ ଇଟା ଦେଖିକରି ନିକେ ମତେ ପୁରାପୁରି ନାଚ୍ବାର୍ ଲାଗି ମନ୍ ଲାଗି ଯାଉଥିଲା ପୁରା। ଇଟା ଇଶା ଭିଡ଼ିଓ ବନଉଥିଲା। ଆଉ ଇଟା ସେ ନାଇଟି ଯେନ୍ଟା ମୁଇଁ ଗଲା ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି। ଆଉ ଇଟା ନିକେ 460 ଟଙ୍କା, ବାକି ନିକେ କପଡ଼ା କ୍ୱାଲିଟି ବହୁତ ଖରାପ ଅଛି। ବାକି କଲର୍ ଭଲ୍ ନାଇଁ ଦିଶବାର୍। ନାଇଁ, ମୋର୍ ତ ଫେଭରେଟ୍ କଲର୍ ହେ ବ୍ଲୁ। ଆଉ କେନ୍ତା ଦିଶୁଛେ କହେବେ ମତେ, ହାତ୍ ଡିଜାଇନ୍ ଭଲ୍ ଲାଗୁଛେ। ଏନ୍ତାଟା ତମେ କାଣା ଘିନୁଛ? ଦୁଇଟା ଘିନଲନ ଏନ୍ତାଟା। ଏବେ ଭଲ୍ ଲାଗୁଛେ। ଆଉ ରାତିରେ ତ ଖାଲି ପିନ୍ଧସୁ ନା, ଦିନ ବେଲିଆ ପିନ୍ଧଲେ ନିକେ କେତେ ନାଇଟି ଘିନତି ପୁରା ଭେରାଇଟି ଭେରାଇଟି। ବାକି ଇଟା ବେଲ୍ଟ ବି ଦେଇଛେ। ବେଲ୍ଟ ନାଇଁ, ଫିତା, ଝାଲି, ଟେସେଲ। କାଣା? କେନ୍ତା ଦିଶୁଛେ କହେବେ, କମେଣ୍ଟ କରବେ। ନାଇଟି ଗୋଟେ ଫ୍ଲିପକାର୍ଟରୁ ମଗେଇଥିଲି ନାଇଟି। ଆଉ ଇହାଦେ ଇଟା ଟିକେ ରାତ୍ ହେଇଗଲାନ, ରାତ୍ ବେଲା ଇହାଦେ 10, 10:30 ବାଜିଲାନ। ଇହାଦେ ମୁଇଁ ମୁହଁ ମୁହାଁ ଧୋଇଲି, ଆଉ ଇହାଦେ ନାଇଟ୍ କ୍ରିମ୍ ଟିକେ ଲଗାମି, ତାପରେ ପ୍ୟାକ୍ ଲଗାବ ଯୋ। ଆଉ ଇଟା ନିକେ ଯେନ୍ ଶାଢ଼ୀ ମାନେ, କଟନ୍ ଶାଢ଼ୀ ମାନେ ଆନିଥିଲି, ତ ସେଟା ନିକେ ଦେଇଦେଲି ବ୍ଲାଉଜ୍ ସିଲାବାର୍ ଲାଗି। ଆଉ ଇଟା ଦେଖୁନ୍, ଯେନ୍ଟା ଇଟା ଯେନ୍ ଆପଣମାନଙ୍କୁ ଦେଖେଇଥିଲି ନ, ଇଟା ବ୍ଲାଉଜ୍ ସିଲାବାକେ ଦେଇଥିଲି, ତ ସେ ବ୍ଲାଉଜ୍ ରେଡ଼ି ହେଇଯାଇଥିଲା। ତ ଇଟା ଫେର୍ ଆନି ପକାଲି ବ୍ଲାଉଜ୍। ଆଉ ବାକିଟା ଯେନ୍ କଟନ୍ ଶାଢ଼ୀ ତିନିଟା, ମୋର୍ ସମ୍ବଲପୁରୀ ଶାଢ଼ୀ, ଆଉ ଗୁଟେ ନାଇଟି ଯେନ୍ କଟାବାର୍ ଲାଗି ଯେନ୍ ସବୁ ଯାହା ଯାହା ଥିଲା, ସବୁ ଫେର୍ ଦେଇଛେଁ। ତ ଏତାର୍ ବ୍ଲାଉଜ୍ ମାନେ ସବୁ ସିଲେଇ କରି ଇଟା ଆନଲି ନ। ଏଇଟା ତ ସେ ଶାଢ଼ୀର ବ୍ଲାଉଜ୍, ଆଉ ଏଇଟା ଗୋଟେ ଶାଢ଼ୀ, ଏଇଟା ସେ ଡୋଲା ସିଲ୍କ ଟାଇପ୍ର ଶାଢ଼ୀ ଦେଖେଇଥିଲି ନ ଏଇଟା ଆପଣମାନଙ୍କୁ ସମକୁ। ଆଉ ତାର ବ୍ଲାଉଜ୍ ଏଇଟା, ଆଉ ମୁଇଁ ସିମ୍ପଲ୍ ବ୍ଲାଉଜ୍ ଏକା ପିନ୍ଧସି। ଡିଜାଇନ୍ ଟିକେ ମତେ ଭଲ୍ ନାଇଁ ଲାଗେ। ଯେନ୍ଟା ବି ଡିଜାଇନ୍ ସିଲାସି କିନି, ଗୁଟେ ଦୁଇଟା, ସେଟା ଥରେ ଦୁଇଥର ପିନ୍ଧିଲେ ନି ବ୍ଲାଉଜ୍ ଆଉ ସେ ଶାଢ଼ୀ ବର୍ବାଦ ହେଇଯାଏସି। ଆଉ ଏଟା ସେ ଶାଢ଼ୀର ବ୍ଲାଉଜ୍। କଢ଼େଇ ସେ ନନଷ୍ଟିକ୍ରେ କରିଦେ। ସେ କଲା ନନଷ୍ଟିକ୍ କଢ଼େଇରେ କର। କଢ଼େଇ ତ ବାହାରେ, ସେ ଚୁଇଲ୍ ରନ୍ଧାଟା ବାହାରେ ପଡ଼ିଛେ ରେ ମାମା। ଆଉ ଇହାଦେ ଏଇଟା 10:30 ବାଜିଲାନ, କାଣା ବନେଇ ଯାଉଛି ଭଗବାନ।